থাকবে না, আপনার চেয়ারটা আমরা টলোমলো করে দেবো। ହଁ, କାଏଁ କହେଲା କି ଆମର୍ ଓଡ଼ିଶାକେ ଧ୍ୱଂସ କରବା, ନିଆଁ ଜଳାବା। ଆବେ ବୁଢ଼ୀ, ଆମର୍ ଓଡ଼ିଶାକେ ତ ନିଆଁ ଜଳାବା ବି ତୋର୍ ଗାଁରେ ଦମ୍ ଅଛେ? ନାଇଁ। ଦମ୍ ଅଛେ କି? ତମର୍ ଗାଁକେ ଆମେ, ଆମର୍ ଗାଁର ସବୁ ଟିଙ୍ଗା ଲୋକ ଯଦି ମୁତିଛନ୍ ହେଲେ ମୁତିକିନା ତମର୍ ଗାଁଟାକେ ଉଲେଇ ଦେମୁ, ବୁଝଲୁ ତ? समझ रहे हो? समझ रहे हो आप? ଆମର୍ ଓଡ଼ିଶାକେ ତୁଇ କାଏଁଟା ନିଆଁ ଜଳେଇବୁ, ହେଁ? ତୁଇ ତ ଗୁଟେ ନାରୀକେ ଗୁଟେ ଇଜ୍ଜତ ଗୁଟେ ଦେଇ ନି ପାରବାର୍, ତାକେ ଗୁଟେ ନ୍ୟାୟ ଦେଇ ନି ପାରବାର୍, ଆଉ ତୁଇ କାଏଁ ସରକାର ବେ, ହେଁ? କାଏଁ ସରକାର? ତୁଇ ସବୁ ଗାଣ୍ଡି ମରା ସରକାର ତୁଇ, ହେଲା। ଶଳା, ତୋର୍ କାନି ଟିକେ ପାଣି ଟିକେ ନାଇଁ, ତୁଇ ବହୁତ କୁକୁର ବାଗିର୍ ଭୁ ଭୁ ହଉଛୁ ନା? রাখবেন, বাংলায় যদি আগুন লাগান, আসামও থেমে থাকবে না, নর্থ ইস্টও থেমে থাকবে না, উত্তরপ্রদেশও থেমে থাকবে না, বিহারও থেমে থাকবে না, ঝাড়খণ্ডও থেমে থাকবে না, উড়িষ্যাও থেমে থাকবে না। ଯେନ୍ ଚାରଟା ପାଞ୍ଚଟା ଯେନ୍ ଗାଁର ନାଁ ଯେନ୍ କହିଲୁ, ସବୁ ଜଳେଇ ଦେବି, ବାଉଁଶ କରିଦେବି, କାଏଁ କରିଦେବି, ବର୍ବାଦ କରିଦେବି ବୋଲି ଯେନ୍ କହୁଛୁ, ଛାଡ଼ ବେ, ତୋର୍ ବାଗିର୍ ବୁଢ଼ୀକେ ଆମେ ବହୁତ ଦେଖିଛୁଁ, ହେଲା। कोई बात नहीं, हम तो चूतिए हैं। ପତର ଟିକର ଅଛେ ଲୋକଟା, କେତେ ଭାଷଣ ମାରୁଛେ। ତୋର୍ ଗାଁରେ ପତ୍ରେ ଶିକାର ବି ନି ବାହାରେ, ଆଉ ତୁଇ କାଣା ଏତେ ଭାଷଣ ମାରୁଛୁ, ହେଁ? କଥା କହିବାର ଆଗରୁ ତୋର୍ ଦେହକେ ଆଗ ଦେଖ, ତାପରେ କୁକୁର ବାଗିର୍ ଭୁକିବୁ, ହେଲା। ଆମର୍ ଓଡ଼ିଶାରେ ଏନ୍ତା ଦୁର୍ବଳିଆ ପିଲା ନି ନ, ହେଲା। ମାରିଦେମୁ ଏକାଥରେ ଖେଚ୍ ବଲବା। ଆଉ ସକାଳେ ଖଟୁ ଉଠଲା ବେଲେ ତୋର୍ ସିକ୍ୟୁରିଟି ମାନେ ଯେନ୍ ଅଛନ୍, ସେମାନକେ ଡାକବାକେ ପଡ଼ବା ତୋର୍ ଖଟକେ, ହେଲା। ଆଉ କହେବୁ ଯେ ମତେ ବାଥରୁମ୍ ନେଇ ଦିଅ, ସେନକେ ନେଇ ଦିଅ ବୋଲି ନା ଗବେଇ ହେଇ ଲାଗୁଥିବୁ। ଆଉ ଓଡ଼ିଶାକେ ଆଙ୍ଗୁଠି ଉଠେଇକିନା ଟୋଟାଲ କହେବୁ ନାଇଁ, କହିଦଉଛେଁ, ହେଲା। ନେକ୍ସଟ ଭିଡ଼ିଓ ଯଦି ତୋର୍ ଦେଖିଛେଁ, ତୋର୍ ଅବସ୍ଥା ପୁରା ଢିଲା କରିଦେବି, କହିଦଉଛେଁ। আমরা টলোমলো করে দেবো। ତୁଇ ଆମର୍ ଓଡ଼ିଶାକେ କାଣା ଟଳମଳ କରବୁ ବେ, ହେଁ? ଏ ଚାରଟା ଯେନ୍ ନାଁ କହିଲୁ, ସେଟା କାଣା ଟଳମଳ କରବୁ? ଟଳମଳ ଗୀତ୍ ନି ନ, ହେଲା। ଯଦି କହେବୁ ବେଲେ ଝଲମଲର ଗୀତ୍ ଅଛେ, ଦେଖ ଶୁନେଇ ଦଉଛେଁ ତୋକେ ଟିକେ। ଝଲମଲ, ଆଖି ହେଲା ଝଲମଲ। ଶୁନଲୁ, ଏଇ ଗୀତଟା ଯଦି କହିତୁ ବେଲେ ଭଲ୍ ହେଇତା। ଆଉ ତୁଇ କାଣା ବେ, ହେଁ? ଟଳମଳ, କାଏଁ ଟଳମଳ ଏଟା, ହେଁ? ଯେନ୍ ଯେ ହାତ ଲମ୍ବେଇ ଲମ୍ବେଇ ଯେନ୍ ଭାଷଣ ମାରୁଛୁ। ଛାଡ଼, ଛାଡ଼, ଛାଡ଼। ଆଉ ଓଡ଼ିଶାକେ ଆସିନେ ଖାଲି ଦେଖ, ତୋର୍ ପଛରେ ଗାଣ୍ଡି ଗୁଇଠା ମାରିକିନା ତୋକେ ତମର୍ ଗାଁକେ ପଠେଇମୁ, ହେଲା? ତୋର୍ ରାଜ୍ୟକେ ପଠେଇଦେମୁ। ତୁଇ କାଣା ଭାବଲୁ ବେ, ଓଡ଼ିଶାର ଲୋକମାନେ କାଣା ଭାବଲୁ? মেয়েটি তো আর ফিরে আসবে না। ওর নামে যদি আপনারা কিছু করতে চান, করতে পারেন। যা টাকা লাগবে আমি দেবো। আপনারা 10 লক্ষ টাকা তো দিতেই পারেন। ହଁ, ଏଖେନ୍ ଯେନ୍ କହୁଛୁ କେତେ ପଇସା ଦରକାର ମୁଇଁ ଦେବି। ଆବେ ବୁଢ଼ୀ, ତାଙ୍କର୍ ଘରର୍ ଲୋକ ପଇସା ଦରକାର ନି, ହେଲା। ଯଦି ସେମାନେ କହେବେ, ହମକେ ଆମର୍ ଝି ଦରକାର ବୋଲେ ତୁଇ ଉତ୍ତର କାଣା ଦେବୁ? ଯେନ୍ ଏଖେନ୍ ତୁଇ କହୁଛୁ, କେତେ ପଇସା ଏତ୍କି ମୁଇଁ ଦେବି ବୋଲି କହୁଛୁ। ଯଦି ସେମାନେ କହେବେ, ମୋର୍ ଝି ଦରକାର, ରେଣ୍ଡି ତୁଇ କେନୁ ଜନମ୍ କରବୁ ବେ, ହେଁ? ତୋର୍ ଦେହରେ ଟିକେ ଶିକାର ଟିକେ ନିନ, ଆଉ ଜନମ୍ କରବୁ କେନ୍ ଆଡ଼େ? ତ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବା ପାଇଁ ଭୁଲବେନି। ଆଉ ଏଇ ଭିଡ଼ିଓଟା ମମତା ବାନାର୍ଜୀ ଟିକେ କେନ୍ତା ପହଞ୍ଚବା କଥା, ହେଲେ ଯେ ତାର୍ ବୁଦ୍ଧି ସେ ଟିକେ ଶିଖବା, ହେଲା। ଯେନ୍ କୁକୁର ବାଗିର୍ ଯେନ୍ ଭୁ ଭୁ ହଉଛେ, ସବୁ ସାବାଡ଼ ହେଇଯିବା।